ହଁ ଦେ। ଦେଖ କେନ୍ତା ଗାଲି ହେସି। ମାନ୍ତା ଦିଶୁଛ। ଜୁହାର, ମୁଇଁ ରମେଶ, ତମକୁ ମାନକୁ ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ତ ସକାଲୁ ସକାଲୁ ପୁରା ମୌସମଟା ଭଲ ଅଛେ, କାଣା କି ବେଲ ବେଲ ଟାଇମରେ କିନି ବହୁତ ସାରା ବର୍ଷା ହେଇଥିଲା। ତ ଇଆଡ଼େ ମୋର୍ ଶାଲିକେ ଦେଖ ଟିକେ। କାଣା କହୁଛନ୍ତି ବ୍ୟାକ୍ କ୍ୟାମେରା ଦେଖ, ଯେଟା ମତେ କିନି ଖିଜେଇ ଲାଗୁଥିଲା। ଆଉ ଆମର ମାଲିକ ବି କେନ ବଇଛନ୍ତି ଟିକେ ଦେଖେଇ ନଉଛେ, ଆମର ଘରର ଯେନ୍ଟା ପୁରା ବରଖା ମାଲିକ, ସେ ବି ମତେ ଦେଖିକିରି ହସୁଛନ୍ତି କିନି। ପୁରା ଉହୁଁ ଉହୁଁ କରି ପକାଲେ ନା। ତ ଚାଲ ବ୍ଲଗରେ ବନି ରହିତନ୍, ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଯୋଡ଼ି ହେବେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିନେବେ। ତ ଇଆଡ଼େ କିନି ଆମର ମାଲିକ କିନି ଛୋଟୁ ମାଲିକ ତାର୍ ନନା ସାଙ୍ଗେ ବସିଛନ୍ ଆଉ ସବୁ ନଜର ରଖିଛନ୍, କିଏ କେନ୍ତା ଘିଚୁଛେ, କିଏ କେନ୍ତା କରୁଛେ ବୋଲିକିରି। ତ କାଣା ଏଇ ଚାଲ ଦେଖେଇ ନଉଛେ। ତ ଇଆଡ଼େ ଦେଖ, ଏଟା ଲାଗି ପଡ଼ିଛନ୍ ଆମର ଲେବର ମାନେ। ଆଉ ଯେନ୍ ମାନେ ବି ଆମର ଘରେ କୁନୁଆ ହେବ କିନି କହି ନଉଛେ ମୋର୍ ଭିଡ଼ିଓ ମାଧ୍ୟମରେ, ଆମକୁ କିନି ଏନ୍ତା କଭର କରବାର୍ କି ପଡ଼ସି ବୋଲେ ତ ଆମକୁ ନି ବୋଲେ ଯେନ୍ ମାନେ ହେବ ସେମାନେ କଭର କରବ। ହେଥିରେ ତା ଭାବି ତ ଯେନ୍ ଯେନ୍ ମାନେ ହେବ କିନି ଦେଖ, ମୋର୍ ମାମୁର୍ ଝି କିଛି କରିଛେ, ସିଆଡ଼େ ମୋର୍ ଶାଲି, ତ ଇଆଡ଼େ ଲିପି। ଭାବି ନ ତିନ୍ହି ତ ଅଲଗା ନି ରନ୍, ଏଥିର୍ ଲାଗି ତାକୁ କାମ କଭର କରବାକେ ପଡୁଛେ। ବୋଇଲେ ନାନୀ କି ଗଲେ ଆଉ ଆସନି। କାହାର ଲାଗି ରଖବ? ଆମର ଘରେ ଥିବା ସୋଚ। କାହାର ଲାଗି ରଖବ ପହଲା କହ ନା, କହ ତ ଟିକେ। କାହାର ଲାଗି? ବସିଥିବା। କେନ୍ତା କି କଲେ କଲେ ବସିଥିବି? ଯାହାର ଲାଗି ରଖବେ ତ କାହାର ଲାଗି ରଖବ? ଏ କହେମି ରେ, ଇଟା କଥା ଲାଗିଥିଲି ନା କେନ୍? କେନ୍ ବର୍ଷ ଲାଗିଥିଲି କି ସୁଝି ଯାଇଛେ। ନୁନ୍ ମିର୍ଚା ଲାଗିଥିଲା କି କାଣା ଲାଗିଥିଲା? ତ ଇଆଡ଼େ ଦେଖ ରଶ୍ମି, ଯେଟା କେନ୍ତା କରୁଛ ବୋ, ଗୁଟେ ନ ଗଲା ତ ବୋଲେ ଫିକବାର ସୁବିଧା ହେତା। ହାଁ? କାଣା ବୋଲେ ସେ, ନାଇଁ, ନା, ଭଲସେ ଗଦାଲେ କି ନି? ଏ ଦେଖ। ହେରା ଦେଖ, ସେ ଗଲା ବି ନୁହେଁ, ଦେଖ ତ। ମାନେ କି ନି, ଏନ୍ତା କଥାରେ କହିତି, ଭିଡ଼ିଓ ହେଇଗଲା ନା, ତା କହିଥିତି, କାଣା କି କହେସନ୍ କି ନି, ପଠେ ଆଗାଡ଼େ ଯେନ୍ ଚାଲୁ କରବା, ସେ ଚାଲ୍ ଲାଗି ପଛାଡ଼ର ଲୋକ୍ ବି ଧରବା। ଏଁ? କାଣା ହଉଛ ରେ? ଇ ଦୁଇଟା ପିଓର ସାନ୍, କନା ବାଗିର ସାନ୍। ଇ କନା ବାଗି ଯେନ୍ତା କନା ବୋଟ କରିଛି କନା ଏ। ଇଟା ମାନେ। ଏ ଖରା ବେଶୀ କଲା ନ, ପଛେ ଗହଦିଲେ ବେନ୍ ନା କହେବ ନ। ଜଲଦି ଜଲଦି କର। ବାବୁ, ଆ? ବାବୁ, ଆ, ଜଲଦି ଜଲଦି ବାଡ଼ି ଟିକେ ଧରବୁ, ଆ ତ, ଆ। ଚାଲ, ଜଲଦି ଜଲଦି କାମ କର ବୋଲବୁ ଯା। ହେ? ଦେଖୁଛୁ କେନ୍ତା ଗୁଅଉଛନ୍ ଯେ, ତୋର କଥା ମାନବାର୍ ନାଇଁ। ଚାଲ, ବାଡ଼ି ଗୁଟେ ଧର, ବାଡ଼ି କେନ୍ ଗଲା ରେ? ତ ଇଆଡ଼େ ଚାଲିଛେ ଆମର ଏଟା କବାର କାମ ଚାଲିଛେ। ତାର ସାଙ୍ଗେ ମଜା ମସ୍ତି, ମୁଇଁ ଟିକେ ଯଦି ଏନ୍ତା ମଜା ମସ୍ତି କଲେ କି ସେମାନେ ଔଷଧ ଟିକେ ଜଲଦି କରିନେସନ୍ ତ, କାଁ କରବ କହ? ସେଥିର୍ ଲାଗି ଜଲଦି ଜଲଦି କରବେ ବୋଲିକିରି ସବୁ ଏଟା ଏନ୍ତା କହା ହେସି। ତ ବ୍ଲଗ, ଏଁ? ଆଲୁ ବି ଅଛେ ନା? ଆଉ କାଣା କାଣା ଥିବା ଦେଖ, ସୁନା ସୁନି ବି ଆମଟା ପଡ଼ିଯିବା ରେ। ଠିକ୍ ଅଛି, ଠିକ୍ ଅଛି, ଦେଖୁଛୁ। ହଁ ଦା। ଆଉ ଯେତ୍କି, ଆମେ ଯେତ୍କି କାମ କରୁଛୁ, ହେତ୍କି। ଯେ ଗୁଟେ ହାତ କାଁ କଲୁ ତୋର୍, ଯେ ଗୁଟେ ହାତ ଘିଚୁଛୁ? ହେଁ? ସବୁ ବନ୍ଧା ବନ୍ଧି କରି ଲିପି ତ ଇଆଡ଼େ ମୋର୍ ଶାଲି କିନି ମୋର୍ ସାଙ୍ଗେ ଗାଲି ହଉଛେ ଧୁରକୁଟା, କାଁ ହେଲା କି ଜାଣିଛି। ଖାଲି ମୁଇଁ ଟାଟା ଗ୍ଲୁକୋଜ ନାଇଁ ହେଲେ ଦେଖବ, ପଲାମି ଇହାନି ଟୁଙ୍ଗି ମଙ୍ଗି ବୋଲଛି। ହେଲେ କିନି ଆମେ କିନି ରଖମୁ ବୋଲଛି, ବୋଲେ ସେ ନାଇଁ ବୋଲଛି। କେନ୍ତାଟା? ତୁଇ କେନ୍ତାଟା ପିଇବୁ? ଦେଖ ନା, କେନ୍ତା ହଉଛନ୍ ଦେଖ, ଦେଖ ନା, ବାବୁ ବଇଛି। କାଣା ଦିଜେ ବାବୁ? କେଁ ଶୋଇଲାନ? ଆ ଦେ, ଆ ଦେ। ଦେଖ କେନ୍ତା ଗାଲି ହେସି ଖାଲି ଦେଖ, ଟିକେ ଆବାଜ ଟିକେ ଶୁନି ତ ମୋର୍ ଶାଲିର। କୁକୁର କୁଲି ଆମକୁ। ଆମେ ଏତ୍କି ଶସ୍ତା ଆଉ। ଆଉ ଇଆଡ଼େ ଦେଖ, ଏଟା ଚାଲିଛେ ବନ୍ଧା ଚତରା। ତ କାମ କରବାର ସରା କି ଦିପହରେ ଦୌଡ଼ି ଦୌଡ଼ି ପଲେଇ ଯାନ ଥଣ୍ଡା ପିଇବାଲେ, ଜଣେ ପିଉଛେ ଫ୍ରୁଟି ମାଜା ଆଉ ଜଣେ ପିଉଛେ ଟାଟା ଗ୍ଲୁକୋଜ। ଆଉ ଆଜି କିନ୍ତୁ ବହୁତ କବାର କମ ହେଇଗଲା ବୋ, ଏଇ ଝାଲ ମଇସନା ଦେଇ ନଉଛେ ଟିକେ ଟିକେ। ତ ପଙ୍ଖା ଚଲ ରେ। ବୋଲେ ନାଇଁ ହେଲା ନା ଯେ। ତ ଚାଲ, ଆଜକା ବ୍ଲଗରେ ପୁରା ଲାଷ୍ଟ ତକ୍ ବନି ରହିତ। ଆଜ୍ କାଣା କାଣା ଘଟଣା ମାନେ ଘଟୁଛେ ଯେ ଖାଲି ଦେଖଉଛେ। ତ ଆଜ୍ ଘରର ହି ବ୍ଲଗ ଯିବା, ଭଣ୍ଟାର ବ୍ଲଗ ନାଇଁ ଯା। ତ ଚାଲ, ଏନ୍ଜୟ କର ଆଉ ପୁରା ମୋର୍ ସାଥି ଟିକେ ଟିକେ ଦେଖୁଥ। ତ ସାଙ୍ଗମାନେ, ମୁଇଁ ଯାଇଥିଲି ବାହାର ଆଡ଼କି, ମାନେ କିନା ଆମର ଖେତ ଆଡ଼କି ବୁଲି, ତ ବୁଲିକିରି ଆସିଲା ପରେ ଏଇଟା ରନ୍ଧା ହେଇଛେ ଦେଖ, ଯେନ୍ଟା କି ମୂଲା ଶାଗ, ମଖରି ଦିଆ ମୂଲା ଶାଗ। ଏଇଟା ଖଡ଼ା ଦେଖ, ଖଡ଼ା। ହେଁ? ବଡ଼ା କେନେ ଜାନ୍ତା। ତ ଇଆଡ଼େ ଖଡ଼ାଟା ରଖା ହେଇଛେ କାଟିକରି, ଯେନ୍ଟା କି ଅଧା ରନ୍ଧା ହେବା, ଅଧା ଜରି ତ ଭରା ହେଇକରି ଫ୍ରିଜ୍ ତ ରଖି ନେଇଥିମୁ, ଆଉ ଦିନେ ରାନ୍ଧମୁ। ଆଉ ଇଆଡ଼େ ଦେଖ, ଏଟା ମୁନଗା ଶାଗ ବି ଖଡା ହଉଛେ। ସେଆଡ଼େ ଆମର ବାବୁ ହ୍ୟାଣ୍ଡସମ୍ ହିରୋ ବିନା ପ୍ୟାଣ୍ଟ ପିନ୍ଧିକରି ମୁହେଁ ଧୋଇଛେ ଭାତ ଫିର୍। ନାଇଁ ଗା? ହେଁ? ଆଉ ଇଆଡ଼େ ସବୁ ତୁନ୍ ଶାଗ କଟା ବଛା ଚାଲିଛେ। ବାଦଲ ପାଗରେ, ବାଦଲ ପାଗ ପାଗ କେ କହି ନଉଛେ, ଘେ ଯେନ୍ ହିସାବରେ ରିଗି ନଉଛେ ଯେ ନାଇଁ କହନ ଯେନ୍ତା ଲାଗୁଛେ ଯେ। ତ ସକାଲୁ ତ ଦେଖୁଛେ ଆଜକା ବହୁତ ସାରା କାମ ହେଇଗଲା ନା କି ନି? ଆଉ ଇହାଛିନି ଏଟା ଚାଲିଛେ ତୁନ୍ ଶାଗ ରନ୍ଧା ବଢ଼ାର। ତ ସାଙ୍ଗମାନେ, ଚାଲ ଆଜକେ ଆମେ ପୁରା ରେସିପି ତମକୁ ମାନକୁ ଦେଖଉଛେ, ଯେନ୍ଟା କି ଆଜ୍ ରନ୍ଧା ହଉଛେ ଖଡ଼ା ଭଜା। କେନ୍ ହିସାବରେ ଆମେ ଭାଜସୁଁ ତମକୁ ମାନକୁ ଦେଖଉଛେ, ଚାଲ। ଦେଖ, ପହେଲା ଯେନ୍ ଚଉଲ ପାତଲଘଣ୍ଟା ଏଟା, ଯେନ୍ଟା କି ଅଛେ ଏଟା, ଚଉଲ ପାତଲଘଣ୍ଟା ପିସା ହେଇଛେ, ଅରୁଆ ଚଉଲ। ତାପରେ ତୁମର ଅଛେ ଜିରା, ମିର୍ଚା, ଲେସୁନ୍ ଦେଇକରି ମସଲା ବନା ହେଇଛେ। ଆଉ ଦିଆ ହଉଛେ ହଲ୍ଦି, ତାର ସାଙ୍ଗେ କଲର୍ ପାଉଡର ଟିକେ, ଆଉ ବେଶୀ କିଛି ଦିଆ ନାଇଁ ହେବା। ତ ଏନ୍ ଆଉ ଖଟାକେ ଆକ୍ଚୁଆଲି ସିଝାଲା ହେଇଥିଲା ନାଇଁ? ତ ଖଟାକେ ଆକ୍ଚୁଆଲି ସିଝାଲା ହେଇଛେ। ନୁନ୍ ଦିଅ। ମସଲା ତଥାପି ସେଟା କମ୍ ହେଇଯିବା ଏନ୍ତା ଲାଗୁଛେ। ହେ ମସଲା କେନ୍ତା କମ୍ ଦେଇଛ? ଟିକେ ଦିଅ ମସଲା। ତ ମୁଇଁ ଦେଖୁଛେ, ଚାଲ, ତାପରେ କେନ୍ତା ଭାଜମୁ, ଚଟୁଥି ଭାଜମୁ। ମସଲା ତୁମେ ତଥାପି କମ୍ ଦଉଛ। ତ ବେସନ ଟିକେ ନିଅ, ବେସନ। ତାପରେ ଇହାଛିନି ଆମରଟା ପୋଡ଼ିଯିବା, ବେସନ ଟିକେ ଦିଆ ହଉଛେ, କେନ୍ତା ଲାଗି ବେଶୀ ନାଇଁ ଦିଅ, ନା ତ ପକଡ଼ି ମିତା ଲାଗିଯିବା। ପକଡ଼ି ମିତା ଲାଗଲେ ଭଲ୍ ନାଇଁ ଲାଗେ, କାଣା କି ମିର୍ଚା ମସଲା ଟିକେ ନା ଆସୁଥିଲେ ପୁରା ଭଲସେ ଘାଣ୍ଟ ନା। ଲେଲୁ ବେଲୁ ହେଇଗଲା। କାଣା କହେସ କଥା ଅଛି, ତୁମେ ତ ପୁରା କରିଶ୍ମା ଏନ୍ତା ଦିଶୁଛ। ପୁରା କରିଶ୍ମା ଏନ୍ତା। ତ ଏଟା ପୁରା ମସ୍ତ ଏଟା। କରିଶ୍ମା ମୋର ଫେଭରେଟ୍ ହିରୋଇନ୍ କିଏ? ତ ଚାଲ, ଇଆଡ଼େ ମସଲା ମୁସଲି ସବୁ। ଫେଭରେଟ୍ ହିରୋ କିଏ କହ ତ? ମୁଇଁ। ଫେଭରେଟ୍ ହିରୋ କିଏ? ତ ଇଆଡ଼େ ଦେଖ, ସବୁ ମସଲା ମୁସଲି ସବୁ ମସ୍ତ ଦିଆ ହେଇଗଲା। ତ ଏଟାକେ ମାତ୍ର 2ରୁ 3 ମିନିଟ୍ ରଖିନେମା, କାଣା ନୁନ୍ ନୁନା ଦିଆ ହେଇ ସବୁ ଭେଦି ଗଲା କି ତାପରେ ଆମର ସିଆଡ଼େ ତାପରେ ବନେଇ ବସମା। ହେଟେ ନିଅ, ହେଟେ ନିଅ, ଆଉ ତେଲ। ମସଲା ଉପରେ ତ ନେବ, ତ ନେବ। ଯଦି ବୁଦ୍ଧି ଥିବା ଲାଗି ମୋଦି ସରକାରକୁ ଖେଳ। ଦେଖ ନା, ସେ ପୁରା ରହି ପୁରା କେତେ ଛଣା ଛଣା ଦେଖ, ଏଟା ଉପରା ଉପରା ରହିଛେ ନା, ଏଟା ଗୁଟେ।